ଜୁହାର, ଜୟ ମା ସମଲେଇ। ଆଉ ଆଜିର ଭିଡିଓ ଥି ଖାସ୍ ବେଲେ କାଣା କି ଟିକେ ସଫାସୁଫି କରୁଛୁଁ ଘର୍। ଦେଖୁନ୍, ମା ଘରେ ଇଆଡ଼େ ସଫାସୁଫି କରୁଛନ୍, ମକରା ଜାଲ୍ ଜୁଲି ଝଡ଼ାଝଡ଼ି କରୁଛନ୍। ଆଜି ଆମର୍ ବାବୁକେ ବିକା ଯିବା, ଦୁହି ବାବୁକେ ଆମର୍ ଏଇ ବହୁ ଘରେ। ଖୁସି ଲାଗୁଛେ ବୋଲ। ଦୁବା ଘରେ ଘିନବେ ବୋଲକି ଲୋକ୍ ଜାନବେ ନା। ହଁ, ଦୁବା ବହୁ ଘରେ ଘିନବେ, ଆମର୍ ବାବୁ ଘିନବେ ଇହାନି। କେତେ ଟଙ୍କା ଦେବେ ଦେଖମା। କାଲକେ ତାଙ୍କର ଘରେ ପୂଜା କଲେ ନଡ଼ିଆ କାଣା କାଣା ଦେଇଦେବ। ନା, ହଲ୍ଦି ମଖାମି ଗୋ। ତ ଇନ ଦେଖୁନ୍, ଇଟା ସେ ନାନୀ ଘରନ, ଇଟା ଧୁବା ନାନୀ ଘରନ, ଇଟା ବିକି ଦଉଛୁଁ ଆମର୍ ଜେଗନ୍‌କେ ଆଉ ରୂପମ୍‌କେ। ତାଙ୍କର୍ ଶାଶ୍ ଶଶୁର୍ ଯେ କି ଆମର୍ ବାବୁର ବାପାକେ ଘିନିଥିଲେ, ଆଉ ତାପରେ ଆମର୍ ବାବୁ ଦୁହିଟାକେ ଘିନୁଛନ୍, ଆଉ ତାଙ୍କର୍ ପୁଅ ଆମର୍ ବାବୁର ବାବୁକେ ଘିନବେ। ତ ଇଟା ଚାଲିଛେ ହେନ୍ତା। ଆଉ ମାମା ମାନେ କହେଲେ, ମାନେ ଆଈ ମାନେ କି ଦୁବା ଘରନୁ ବିକିଦେଲେ ଭଲ୍ ଏ ବୋଲିକରି। ତ ଇଟା ବିକି ଦଉଛନ୍। କେତେ ଟଙ୍କା ଦେଲେ ଆଉ କେନ୍ତା କେନ୍ତା କରି କାଣା କଲେ ଦେଖମା ଆଗକେ। ଭିଡିଓକେ କଣ୍ଟିନ୍ୟୁ ଦେଖବେ ଆଉ ଭଲ୍ ଲାଗ୍ବା ବେଲେ ଆପଣମାନେ ଲାଇକ୍ କରବେ ଆଉ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ କରି ଦେଖୁଛନ୍, ସବସ୍କ୍ରାଇବ୍ କରବେ। ତ ଇନ ଜେଗନ୍ ଟିକେ କାନ୍ଦୁଛନ୍, କେନ୍ତା ବେଲେ ତାଙ୍କୁ ଟିକେ ଜର୍ ହଉଥିଲା, ସେଥିର୍ ଲାଗି ବୋଲିକି ସେ ଟିକେ ଚିଡ଼ଚିଡ଼ା ହେଇଯାଉଥିଲେ। ଆଉ ଇଟା ତେଲ୍ ହଲ୍ଦି ମଖା ହଉଛେ, ତାପରେ ତାଙ୍କୁ ଗୁଟେ ଜୁନ୍ତିଆଟେ ଇଟା ପିନ୍ଧେଇକରି ଯେତେ ପଇସା ଦେବାର୍ କଥା ଦେଉଛନ୍, ଯେତେବେଲେ ମୁକଲାବେ ସବୁ ସୁଦ୍ ମୂଲ୍ କରି ନେବେ। ଏଇଟା ଦେଖୁନ୍, ପଇସା ଦଉଛନ୍। ତାପରେ ରୂପମ୍ ମାନେ, ମୁଇଁ ତ କହେବାର୍‌କେ ଭୁଲି ଯାଇଥିଲି, ଆମର୍ ସାନ୍ ବାବୁ, ଆମର୍ ବାବୁର ନାଁ ହଉଛେ ରୂପମ୍, ତାର୍ ମାନେ ସ୍ୱସ୍ତିକ୍ ତାର୍ ନାଁ, ତାର୍ ମାମା ତାକେ ରୂପମ୍ ବୋଲିକରି ନାଁ ଦେଇଛନ୍। ହେଲା କେଁ, ଧର୍। 10 କୋଟି ଟଙ୍କା ତୁଇ କମାବୁ ରେ ପୁଅ, ନାଇଁ ଦେଇଦେବେ ବୁଢ଼ୀ, ତତେ ରଖିଥିବୁ। 10 ଟଙ୍କାଟେ ପାଇଗଲା ରେ। ହେଇଗଲା, ହେଇଗଲା, ପଇସା ପାଇଲା ନା, ପଇସା ପାଇଲୁ ନା, ଚୁପ୍ ପଡ଼। ତ ଇନ ଆମର୍ ସାନ୍ ବାବୁ ରୂପମ୍‌କେ ଦିଆହେବା, ଆଉ ରୂପମ୍ ଆଦେ ଶୁଇଛେ, ଆଉ ଶୁଇଛେ ହେଥିର୍ ଲାଗି ଶୁଇଥିବା ଆଉ ଉଠେଇକରି ଗୁଧାଲେ କି କାଁ କଲେ ତାପରେ ବହୁତ୍ ଟିକେ କାନ୍ଦସି। ତ ଖାଲି ଟାଇମ୍‌ରେ ନାଇଁ କାନ୍ଦେ ହେନ୍ତା। ଶୁଇଛେ ଆଉ ତାକେ ତେଲ୍ ହଲ୍ଦି ଧରିକି ଟିକେ ଏନ୍ତି ଛିଇଁ ଦେଲି ବେଲେ କାନ୍ଦଲା। ଚମକି କରି ଉଠି ପଡ଼ଲା। ତ ଦେଖମା। ଆସୁନ୍ ଭିଡିଓକେ ପୁରା। ତ ଇଟା ଦେଖୁନ୍, କାନ୍ଦୁଛେ ସେ ଟିକେ। ହେନ୍ତେ ବି ସହଜେ ନାଇଁ କାନ୍ଦେ। ଯେତେବେଲେ ଭୋକ୍ କରବା କାନ୍ଦସି କିମ୍ବା ଝୁମରା ମାନେ କମ୍ପ୍ଲିଟ୍ ନାଇଁ ହେଇଥିବା ଉଠେଇଦେଲେ କାନ୍ଦସି। ତାପରେ ନାନୀର ଟିକେ ରିଆକ୍ସନ୍ ଦେଖମା, ବାବୁକେ ଘିନି ସାରିଲା ପରେ 10-10 ଟଙ୍କା ଦେଲେ ଆଉ ଘିନଲେ। ଆଉ ସେଥି କୁରକୁରେ ଖାଇବ ବୋଇଲେ, ତ କେନ୍ତା କାଣା ଫିଲ୍ ଲାଗଲା ତାଙ୍କୁ ପଚରେଇ କରି ଜାନମା। ତ ତାଙ୍କର୍ ଛୋଟେ ଇଣ୍ଟରଭ୍ୟୁ ଅଛେ, ଲାଷ୍ଟ ତକ୍ ଭିଡିଓକେ ଦେଖୁନ୍ ଆଉ ଏନ୍ଜୟ କରୁନ୍। କେନ୍ତା ଲାଗୁଛେ ତମକୁ ଛୁଆମାନକୁ ଘିନି କରି, କହ? କେନ୍ତା ଭଲ୍ ଲାଗୁଛେ। କେନ୍ତା ହେଟା? ଗୁଟେ ପୁଅ, ତିନିଟା ପୁଅ ବୋଇଲି ମୁଇଁ। Good, good. ତିନିଟା ପୁଅ ପାଇଲି। ମତେ ବହୁତ ଖୁସି ଲାଗୁଛେ ବୋଲ। ପଢ଼ି କରି ଡାକ୍ତରଟେ ଲେଖାଁ ହଉନ୍ ବଲ। ଛୁଆମାନକୁ କାଣା କାଣା କରବ? କମାଲେ ଗୋ ପଇସା। ଏ ଛୁଆମାନକୁ କାଣା କାଣା ବନାବ? କାଣା ବନାବ କହ? ଡାକ୍ତର ବନାମି ଆର୍ ଜଣେକେ ଇଞ୍ଜିନିୟର ବନାମି। ଇଞ୍ଜିନିୟର ନାଇଁ ବନ। କାଣା ବନାବ? କଲେକ୍ଟର ବନାବ। କଲେକ୍ଟର। କଲେକ୍ଟର।